ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଉ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ଆଜ୍ ଦିନ ଗୁଟା କାଣା କରିଛେଁ, ହେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଇନେ ମାଖନ୍ ପତର୍, ମାଖନ୍ ଫୁଲ୍ ସବୁ କେତେ ବଢ଼ିଆ ହେଇଛେ, କର୍ଲା ବି ହେଇଛେ। ଇଟା ଏଥରର୍ ମାଖନ୍ ଜଗାଲା ହେ, ଇଟା ଆମର୍ କୁଆଁ। ଆଉ ଆମେ ଇନେ ମାଖନ୍ ପତର୍, ମାଖନ୍ ଫୁଲ୍ ଆଜ୍ ରାନ୍ଧମୁ ବୋଲି ଇଟା ଧୁଇ ଆନିଥିଲୁ କୁଆଁକେ। ଯେ ଇଟା କାଏଁ ଅଛନ୍ କି ସେ ଖରା ବେଲର୍ ମାଖନ୍ ପତର୍ ହେ କହ, ଖରା ବେଲର୍ ମାଖନ୍ ପତର୍ଟା ଖାଲି ଚଲସି, ଆଉ ଏଥରଟା ଖାଲି ନି ଚଲେ। କାଏଁ ଯେ ହେଟା ଗୁଟେ ଆମର୍ ନିୟମ୍ ହେ ଯେ ନୂଆଖାଇ ସରବା ଯାକର୍ ଆମେ ମାଖନ୍ ପତର୍ ନି ଖାଉଁ। ପଶ୍ଚିମ ଓଡ଼ିଶା ତ ମୁଖ୍ୟ ପର୍ବ ନୂଆଖାଇ ହେ, ତ ସମସ୍ତେ ନୂଆଖାଇ ସରଲା ବାଦ୍ ସେ ମାଖନ୍ ପତର୍ କାଏଁ କାଏଁ, ସାରୁ ପତର୍ କାଏଁ କାଏଁ ପଛେ ଖାଏସନ୍, ଆଗରୁ ନି ଖାଉଁ। ଆଉ ଇଟା ଦେଖୁନ୍ ତିନେ ଝୁନଗା, ଆମର୍ ଝୁନଗା ଇଏ ଅଛେ, ବଡ଼େ ବଡ଼େ ଝୁନଗା ହେଇଥିଲା। ଆଉ ଇଟା ଜଣେ ମାଗିଥିଲେ କହ ବେଲେ ଇଟା ଆମେ ନେଇ ଛାଣୁଛୁଁ। ଆଉ ହେ ମାଖନ୍ ପତର୍ ଯେନ୍ ଆମେ ରାନ୍ଧମୁ, ସେଟା ଖରା ମାସର୍ ମାଖନ୍ ପତର୍ ହେ। ଆଉ ଇଟା ଦେଖୁନ୍ ତିନେ, ମୁଇଁ ଦେଇ ଦଉଛେଁ ନେଇ କାଏଁ ଯେ ଆସିଥିନେ ବେଲେ। ଇଟା ଦେଖୁନ୍, ସେ ମାଖନ୍ ପତର୍, ମାଖନ୍ ଫୁଲ୍ ହେ। ଆଉ ଇଟା ମାଖନ୍ କଷି ଗୁଟେ ଥିଲା, ମାଖନ୍ କଷି, ଡୁଡ଼କା, ତାପରେ ଝୁନଗା, ଆଉ ଡୁଡ଼କା ଜହ୍ନି ତ ନିହା ହେ। ଆଉ ମାଖନ୍ ପତର୍, ମାଖନ୍ ଫୁଲ୍ ସବୁ ପୁରା ଦେଇକରା ପୁରା ମସ୍ତ ରାନ୍ଧିଦେବ, ପୁରା କେତେ ବଢ଼ିଆ ଲାଗ୍ସି। କିନ୍ତୁ ଡୁଡ଼କା ଜହ୍ନି ତ ଏଥର ବେଶୀ ନି ହେଇ କହ, ନିହା ଫୁଲେ, ସେଟା ହେବା ହେଲେ ସାଙ୍ଗେ ପଛେ ରାନ୍ଧିଲେ, ରାନ୍ଧିକରା ଖାଇ ହେବାନ। ଆଉ ଏଟା ଦେଖୁନ୍, ସେ ମାଖନ୍ କେତେ ବଢ଼ିଆ କଇଲିଟା ହେ। ଆଉ ଏଟା ଖରା ମାସର୍ ମାଖନ୍ ପତର୍ ହେ କହ। ମୁଇଁ ତ କହେଲି ଆପଣମାନକେ, ଏଥରଟା ନି ଖାଉଁ। ଆଉ ତାପରେ ଇନେ ଦେଖୁନ୍ ତ, ମୁଇଁ ଇନେ କାଟି ଦେଇଛେଁ ଝୁନଗା ମିଶା ବି କିଛି ତ ନି ଥାଏ ବେଲେ ଝୁନଗା, ମାଖନ୍ ପତର୍, ମାଖନ୍ ଫୁଲ୍ ଆଉ ହେ ମାଖନ୍ କଷିକି ରାନ୍ଧବି। ଇନେ ଦେଖୁନ୍, ତେଲ୍ ଦେଇ ଦେଇଛେଁ, ଲେସୁନ୍ ଦେଇ ଦେଇଛେଁ, ମର୍ଚି ଦେଇ ଦେଇଛେଁ। ତାପରେ ପହେଲା ମୁଇଁ ଇନେ ସେ ମାଖନ୍ ଆଉ ସେ ଝୁନଗାକେ ପହେଲା ଟିକେ ଭାଜି ଦେବି। ଆଉ ଏଟା ସିଝଲା ବାଦ୍ ପଛେ ସେ ମାଖନ୍ ପତର୍ ଗୁରାକେ ଦେବି। କାଏଁ ଯେ ନା ଏଟା ସିଝି ଟିକେ ଲେଟ୍ ଲାଗ୍ସି କିନି, ହେଥିର୍ ଲାଗି ଏଗୁରାକେ ପହେଲା ଟିକେ ଭାଜି ଦେମା, ଆଉ ତାପରେ ସେଟାକେ ଦେମା। ତ ଏନେ ଦେଖୁନ୍, ନୁନ୍ ଟିକେ ଦେଇ ଦଉଛେଁ। ନୁନ୍ ଦେଲେ ଟିକେ ଜଲ୍ଦି ସିଝସି। ଆଉ ନୁନ୍ ଦେଲା ବାଦ୍ ଏଟା ଢାପି ଦେଇଥିଲି ଢାପନି, ଆଉ ଏଟା ଏଖେନ୍ ଆଉ ଥରେ ଘାଣ୍ଟି ଦଉଛେଁ। ମୋର୍ଟା କେହି ଫଲୋ ନି କରିବେ, ମୁଇଁ ଏନ୍ତା ଯତା କଥା ରାନ୍ଧି ରୁନ୍ଧା ଦେସି। ଆଉ ଏନେ ଦେଖୁନ୍, ତାପରେ ଦେଇ ଦଉଛେଁ ଏନେ ମାଖନ୍ ପତର୍, ମାଖନ୍ ଫୁଲ୍ ସବୁକେ, ଆଉ ସବୁକେ ମିକ୍ସ କରିଦେମା ଆଉ ଘାଣ୍ଟି ଦେମା। ଫେର୍ ଆଉ ଟିକେ ନୁନ୍ ଦେଇକରା ମୁଇଁ ଏନେ ଢାପିଦେଲି, ସେତେବେଲେକେ ଟିକେ କମ୍ ଥାଏ। ତ ଦେଖୁନ୍, ଏନେ ଫାଇନାଲି ମୁଇଁ ଉତରାବାର୍ ଲାଷ୍ଟକେ ଦେଖୁଛେଁ। ଆଉ ଏଟା ହେଇଗଲା ଆମର୍ ଶାଗ୍ ହେଇଗଲା। ଆଉ ଏଟା ମୁଇଁ ଏଖେନ୍ ଖାଇବି, ଆଉ ଖାଇ ସାରଲା ବାଦ୍ କମ୍ପ୍ୟୁଟର କ୍ଲାସ୍ ଯିବି। ହେଇଗଲା, ଏନେ ମୁଇଁ ବାଢ଼ି ଦଉଛେଁ। ତ ଏନେ ଦେଖୁନ୍, ବିଲାତି ଗୁଟେ ପୋଡ଼ିଥିଲି, ଭାତ୍ ଆଉ ଏନେ ରାନ୍ଧଲି ଶାଗ୍କେ, ହେଟାକେ ଏଖେନ୍ ମୁଇଁ ଖାଉଛେଁ। ଆଉ ଖାଇ ସାରଲା ବାଦ୍ କମ୍ପ୍ୟୁଟର ଯିବି। ତାପରେ ଫ୍ରେଣ୍ଡସ୍, ଇନେ ଦେଖୁନ୍, ମୁଇଁ କମ୍ପ୍ୟୁଟର କ୍ଲାସ୍ ଫାଇନାଲି ଇନେ ପହଞ୍ଚି ଗଲି। ଆଉ ଆମର୍ ସାର୍ ନି ଆଇଥାଇ ନ କିନି ବେଲେ ଇନେ ଟିକେ ମୁଇଁ ଭିଡ଼ିଓ କରି ପକଉଛେଁ। ଆଉ ପହେଲା ଦିଶୁଛେ ଇନେ କମ୍ପ୍ୟୁଟର ଥି ମୁଇଁ ବସିଥିଲି, ହେଦି ମୋର୍ ନାନୀ ସେ ବସିଥିଲା। ଆଉ ଇନେ କମ୍ପ୍ୟୁଟର ଟିକେ ମୁଇଁ ଚଲଉଥିଲି। ତାପରେ ଇନେ ଦେଖୁନ୍, ଯେନ୍ ରାସ୍ତା ତେ ଆମେ ଯିସୁଁ, ପୁରା ରାସ୍ତା ବିଲକୁଲ ବି ଭଲ୍ ନାଇନ, ଯେନ୍ଟା କି କି କହେସନ୍ ଆଦିବାସୀ ଅଧ୍ୟୁଷିତ ଦୁର୍ଗମ ଅଞ୍ଚଳ, ହେନ୍ତା ଅଞ୍ଚଳ ହେ। ରାସ୍ତା ଭଲ୍ ନାଇନ। ଆଉ ଇଟା ରାସ୍ତାଟା ବନୁଛେ କହନ ଯେ କମ୍ପ୍ଲିଟ୍ ନି ହଏ। ଅଧା ରାସ୍ତା ବନିଥିବା ଆଉ ସେ ରାସ୍ତା ତେ ଯିବ ବୋଲେ ଆପଣମାନେ ବି ଜାନିଥିବେ କେତେ କଷ୍ଟକର। ଦେଖୁନ୍, ଇନେ ସେ ଗେଟ୍ ଟି ପକେଇ ଦେଇଛନ୍, ପୁରା ନିହା ହେଇନେ। ସେ କାଁ କାଁ କାମ୍ କରୁଛନ୍ ଲୋକ୍। ନିହା ହଏ ବୋଲେ ଯେନ୍ତା ହେଲେ ତ ଖେଖେଡ଼ ଖେଖେଡ଼ କରିଦେଲି ସାଇକେଲ୍। ଆଉ ଇଟା ଆସ୍ବାର୍ ବେଲେ ଗୁପଚୁପ୍ ଖାଇ ମନ୍ ଲାଗୁଥିଲା ବେଲେ ନି ଥାଇ କି ଲୋକ୍ ଠକ୍ ଆମେ ଇନେ ଆସ୍ଲୁ କି ସେ ଗୁପଚୁପ୍ଟା ଆସିଥିଲା ବେଲେ ଖାଇଲୁ। ଆଉ ଇନେ ମୋବାଇଲ୍ କଭର୍ ଗୁଟେ ଲଗାବାର୍ ଥିଲା ବେଲେ ଇନେ ମୋବାଇଲ୍ କଭର୍ ଲଗଉଛୁଁ। ଆଉ ଇନେ ଲୋକ୍ ଗୁଟେ ସାଇକେଲ୍ ଚଲଉଥିଲା ଯେ ପଡ଼ିଗଲା ବେଲେ ଟିକେ ଦେଖଲି ବେଲେ ମୁଇଁ ଭିଡ଼ିଓ କରି ପକାଲି।